ହେଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ଆଜି ମୋର୍ ସାନ୍ ଜେଠାନୀଙ୍କର୍ ବଡ଼୍ ବେଟାର ବର୍ଥଡେ ଆଏ, ତ ମୁଇଁ ହେଲ୍ପ କରବାର୍ ଲାଗି ଆସିଛେଁ। ଆଉ ବହୁତ୍ ଆଗରୁ ନ ସେ ଆସବାର୍ ଲାଗି କହିଥିଲେ, ବାକି କାମ୍ ବୁତାର୍ ଲାଗି ଆସି ନାଇଁ ପାରୁଥାଇ ସେ। ଆଉ ସେ ଛାନୁଥିଲେ, ମୁଇଁ ବନଉଥିଲି। ଆଉ ସେ ଆଗରୁ ନ ଥରେ ସେ କରି ସାରିଥିଲେ ନ, ନାଇଁ ହେବାର୍ ଲେଖେ ଲାଗ୍ଲା ବେଲେ ଫିର୍ କରୁଛୁଁ। ଆଉ ମୋର୍ ବଡ଼୍ ମା ଏଟା ବସିଛନ୍। ଆଉ ଛୁଆମାନେ ଦେଖୁତ ଏଛନୁ ନୁ ପଲେଇ ଆସ୍ଲେନ। ବର୍ଥଡେ ତ ହେବା 8:30 ବଜେ, ବାକି ଏଛନୁ ପଲେଇ ଆସ୍ଲେନ। ଆଉ ମୋର୍ ନାନୀଙ୍କର୍ ମା ଏଟା ମସଲା ବାଟ୍ବାର୍ ଲାଗି ହେଲ୍ପ କରି ଲାଗୁଛନ୍, ମାନେ ବନେଇ ଲାଗୁଛନ୍ ମସଲା। ଆଉ ନାନୀ ଝାଡ଼ୁ ମାରୁଥିଲେ, ପୁଡ଼ି ଛାନି ସାରଲେ। ଆଉ ଛୁଆମାନେ କେନ୍ତା ଖେଚଡ଼୍ ହଉଛନ୍ ଦେଖୁନ୍। ଆଉ ନାନୀ ଏଟା ମସଲା କଷୁଛନ୍ ଚନା ଝୋଲ୍ କରବାର୍ ଲାଗି। ଆଉ ଲାଇନ୍ ତ ନି, ଆଜି ଟ୍ରାନ୍ସଫର୍ମର୍ ହିଁ ନି ନ, ପୁଡ଼ି ଯାଇଛେ ଆଜିର୍ ଦିନେ। ତ ଦାଦା ସେ ଚାର୍ଜର୍ ଲାଇଟ୍ ନାଇଁ କେଁ, ଚାର୍ଜର୍ ବଲ୍ ଯେନ୍, ସେଟା ହାତେ ଧରିକିରି ଏନ୍ତା ଦେଖାଲେ ବେଲେ ଟିକେ ଲାଇଟ୍ ହେଲା। ଆଉ ମୋର୍ ଝିଆରୀ ବି ଏଟା ମୋବାଇଲ୍ ଲାଇଟ୍ ଦେଖେଇଛନ୍ ବେଲେ ଟିକେ ଏଟା ହେଇଛେ, ଟିକେ ହେଲେ ହଉଛେ। ଆଉ ଲାଇଫ୍ରେ ଏତ୍କି ବି ଏକ୍ସପିରିଏନ୍ସ ଥିବାର୍ କଥା, ମାନେ ଭଲ୍ ଲାଗ୍ସି। ଏନ୍ତା ସ୍ମୃତି ମାନେ ମନେ ଆଏସି ପଛେକା। ବହୁତ୍ ବହୁତ୍ ଭଲ୍ ବି ଲାଗ୍ଲା ଆଜି। Happy birthday to you. Happy birthday to you. Happy birthday to you. Happy birthday, happy birthday. ନାନୀ କେ। ନିଜକୁ କେ ନାଇଁ ଖାଉ। ନାନା କେ ଖେଜେ ଟିକେ। ରିୟା। ଅଣ୍ଠା ନାଇଁ ଖୋ, ଅଣ୍ଠା ନାଇଁ ଖୋ, ଅଣ୍ଠା ନାଇଁ ଖୋ। ନାନୀ କେ ଖୋଇ ଖାଲି। ହାତ ଧୋଇକି ଆସ। ଏବେ ତୋ ସାଙ୍ଗମାନଙ୍କୁ ଖୋଇବୁ। ହାତ ଧୋଇକି। ତାପରେ କେକ୍ କଟ୍ ସରଲା। ତାପରେ ଏଟା ସାଙ୍ଗମାନେ ତାଙ୍କର୍ ଗିଫ୍ଟ ଦଉଛନ୍, ତାଙ୍କର୍ ଛୋଟେ ଛୋଟେ ସାଙ୍ଗମାନେ। ତ ଏଟା ସରିଯିବା କି ସାଙ୍ଗେ ସାଙ୍ଗେ ଏଟା ଫିର୍ ଖୁଏଇ ପିଏଇକରି ବଟେଇ ଦେମୁ ଛୁଆମାନଙ୍କୁ, କାଏଁଯେ କି 9 ହେଇଯାଇଥିଲା ନ, 9 ଉପର୍ ପଛେ ହେଇଯିବା। ଆଉ ଅନ୍ଧାରେ ଫିର୍ ଲାଇଟ୍ ନାଇଁ ନ ଆଜି, ବେଲେ ଖୁଏଇ ପିଏଇକରି ପଠେଇଦେମୁ। ମା ବାପା ମାନେ ହେଲେ ତାକର୍ ଟେନସନ୍ ହେବେ। ଆଉ ବେଶୀ ଛୁଆଙ୍କର୍ ମା ବାପା ନାଇଁ ଆସି, ଇ ପାଖର୍ ଆଖର୍ ଜଣେ ଦୁଇ ଚାର୍ ଜଣଙ୍କର୍ ଆଇଛନ୍। ଆଉ ଏତ୍କି ଛୁଆର ମା ବାପା ବି ଟେନସନ୍ ନେବେ, କେତେ ଖୁନା ଆଇବେ, କେତେ ଖୁନା ଯିବେ କହିକି, ଅନ୍ଧାର୍ ଅନ୍ଧାରେ ସବୁ ଆଜି। ତ ଖୁଏଇ ପିଏଇକରି ଜଲ୍ଦି ପଠେଇଦେମୁ। ଛୁଆମାନେ କେତେ ଖୁସି ମଜାନେ ଖାଉଛନ୍ ପୁରୀ ତରକାରୀ ଆଉ କେକ୍। ଆଉ ଭିଡ଼ିଓଟା ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର୍, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଆଉ ଆଜି ଅନ୍ଧାର୍ ଅନ୍ଧାରେ ଦେଖୁନ୍ ତ କେତେ ବଢ଼ିଆ ଲାଗ୍ବା ନା। ତାପରେ ମୋର୍ ହେନ୍ତା କ୍ୟାମେରା ଧରବାର୍ ଲାଗି ଲୋକ୍ ନାଇଁ ନ କହ, କେତେ ଖନେ କାହାକେ ଧରେଇ ଦେସିଁ। ଆଉ ଆଜକା ମୋର୍ ଭଞ୍ଜା ଗୁଟେକେ ବି ଧରେଇ ଦେଇଛେଁ।